କରୁଛେଁ ଆଜିର ରାସର ଉପରେ ଆପଣଙ୍କର ମତାମତ ରଖବାର୍ ଲାଗି। ଜୟ ମା ଘଣ୍ଟେଶ୍ୱରୀ। ସମସ୍ତଙ୍କୁ ଫେର୍ ଥରେ ଏହି ସାରସ୍ୱତ ଆସରକେ ମୋର୍ ସ୍ୱାଗତ। ସମିଆ କେତନି କେତେ ଲମି ଗଲାନ, ଆର୍ ମୋର୍ ଇ ମତାମତ ପରବଟା ଚୁଇଙ୍ଗମ୍ ନାଇଁ ହେଇଯାଉ, ଏଥିର୍ ଲାଗି ମୁଇଁ ଯେତ୍କି ସର୍ଟକଟ ପାରବି, ସର୍ଟକଟରେ ସାରିଦେବି। ଖାଲି ଦୁଇ ତିନିଟା ଜିନିଷ ଯେନ୍ଟା ମତେ ବହୁତ ଭଲ୍ ଲାଗଲା, ସେଟାକେ ମୁଇଁ ଇନୁ ଉପସ୍ଥାପନା କରବାର୍ ଲାଗି ଚାହେଁବି। ପହଲା ଜିନିଷ ହେଲା ଯେ ମାଧବ ସିଂହ ବରିହା। ଯଦି ମାଧବ ସିଂହ ବରିହା ବୋଲିକରି ଆମେ କହେମା, ବୋଇଲେ ଗୁନ୍ଦଲେଇ ହେମା ଘାଏ, କିଏ ଆଏ ଗା ଇ ଲୋକଟା ବୋଲିକରି। ମାଧବ ସିଂହ ବୋଲିଦେଲେ ଟପ୍ କରି ଦିମାଗକେ ରଟ୍ କରୁଛେ ସେ ନାଁଟା, ମାଧବ ସିଂହ। ଭାଷା କେତେ ସୁନ୍ଦର ଜିନିଷଟେ, ଯେନ୍ଟା ବ୍ରେନ୍ ଆଉ ହାର୍ଟକେ କନେକ୍ଟ କରସି। ଇ ଭାଷାର କବିତା ଯେତେବେଳେ ହେଇଆଏସି, ଫୁଲର ରସ୍‌ନୁ ମହୁ ଯେନ୍ତା ତିଆରି ହେସି, ହେନ୍ତା ଲାଗ୍ସି। ଆଜିର କବିତା ମାନେ ଯେନ୍ଟା ଥିଲା, ସବୁ କବିତା ଚମତ୍କାର ଥିଲା, ସବୁ କବିତା ବହୁତ ବଢିଆ ଥିଲା। ଭାଷା ଶୈଳୀ କୌଣସି ଜିନିଷ ଖୁନି ନାଇଁ ହୁଏ। ହେଲେ ଯୁଡ଼େ କବିତା ବାବଦରେ ମୁଇଁ ଯେନ୍ଟା କହେମି, ଗୁଟେ ହେଲା ତରଣୀସେନ ବାବୁଙ୍କର କବିତା, 12 ମାସ ଆର୍ 7 ଦିନ ଦଗୁ ଦଗୁ ଦିଶି ଗଲେ। ଯେନ୍ ମାନେ 12 ମାସର ନାଁ ବି ନାଇଁ ଜାନେ, ଗୁଟ ଗୁଟ କରି ଯେତେବେଳେ ପଢୁଥାନ୍, ବୈଶାଖ, ଜେଠ, ବୋଇଲେ ସେତେବେଳେ ଆଷାଢ କେତେବେଳେ ଆଇବା, ଶ୍ରାବଣ, ଭୁଦୋ, ଦଶହରା, ଚୈତୁ ତକ୍, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାରଟା ଖାଲି ଛାଡି ଦେଇଛନ୍ ସେ ଭିତରେ ଅବଶ୍ୟ, ବାକି ସମସ୍ତଙ୍କର ନାଁ ସେଥିରେ ଭର୍ତ୍ତି କରିଛନ୍। 12 ମାସ 7 ଦିନ ଟପ ଟପ ଦିଶିଗଲା ସେ କବିତା ଥି। ସେ କବିତା ଶୁନି ସାରିଲା ଉତାରୁ ଯେତେବେଳେ ସଙ୍ଗୀତା ମୋହନ ଗହିର ତାଙ୍କର କବିତା ପଢିଲେ, ସେଟା ତ କବିତା ନାଇଁ ଥାଇ, ଗୋଟେ ହୃଦୟର ଉଚ୍ଛ୍ୱାସ ଥିଲା, ହୁରୁଦ୍ ଭିତରୁ ବାହାରି ଆସିଥିବାର କବିତା। ସେ ଶବ୍ଦ କାନକେ ବାଜଲା କି ଫଟୋରେ ରୂପାନ୍ତରିତ ହେଇଯାଉଥିଲା, ଗୋଟେ ଦୃଶ୍ୟପଟ ଦିଶି ଯାଉଥିଲା ଆଖିନ। ଶବ୍ଦର ଚିତ୍ରାଙ୍କନ, ଶବ୍ଦ କହିଲା ପରେ ଯେତେବେଳେ ସେଟା ଚିତ୍ରିତ ହେଇ ଆସି ଗୋଟେ ଫଟୋ ଟାଣି ଦେସି ଆମର ମନ ଭିତରେ, ସେତେବେଳେ ହିଁ କବିତାର ସାର୍ଥକତା ଥିସି। ସେ ସାର୍ଥକତା ଆଜି ସଙ୍ଗୀତା ମୋହନ ଗହିରଙ୍କର କବିତାରେ ମୁଁ ପାଇଲି। ସେ କବିତା ଖାଲି କବିତା ନୁହେଁ, ସେ ପୁରା ଅଙ୍ଗାର ହେ, ଅଙ୍ଗରା ନିଆଁ ଯେନ୍ଟା ବୋଲସନ୍। ହୁରୁଦକେ ବି ଜାଲି ଦେବା। ସେ କବିତା ଦିଗ୍ ଦେଖାବା, ମନୁଷ୍ୟପନକେ ଉଜାଗର କରବା, ଲିଭି ଯାଉଥିବାର ମନୁଷ୍ୟପନକେ ଆଜ୍ ଠିକ୍ ଯେନ୍ତା ଗୁଟେ ନୂଆ ଆରମ୍ଭର ଦିନ ଏ, ଶେଷ ନୁହେଁ ସେ, କୌଣସି ଜିନିଷ ଶେଷ ନାଇଁ ହୁଏ। 2024ର ଶେଷ ବୋଲୁଛୁ ଆମେ ଆଜ୍ ନା? ଫେର୍ ସେଇ ସାଇମଲଟେନିୟସ୍ ଆମେ ସେନୁ କହୁଛୁ ଯେ କାଲି କାଣା ବଦଲିବା ଯେ? କାଲି କିଛି ବଦଲିବା ହେ? ହେ ସୁରୁଜ ଉଦସି, ହେ ବେଲ୍ ଉଦସି, ହେଲେ ଆମେ ନୂଆ ସକାଳ ବୋଲସୁଁ। ହେନ୍ତା କାଲି ହେନ୍ତା ନୂଆ ସକାଳଟେ ଆଇବା। ସେ ସୁରୁଜ, ସେ ତାରା, ସେ ପୃଥ୍ୱୀ, ସେ ଦୁନିଆ ତଥାପି ଆମକୁ ନୂଆ ଲାଗବା। କାଁ ହେଲା ଯେ ମନ ଭିତରେ ଆମେ ଭରି ଦେଇଛୁ ଯେ କାଲକେ ନୂଆ ଆଏ ବୋଲିକରି। ମୋର ଗୁଟେ ଏକପଦୀ, ସମ୍ବଲପୁରୀ ଏକପଦୀ ଥିଲା ହେ ଉପରେ ଯେ ନୂଆ ବଛର କାଁ କରି ନୂଆ ବୋଲସୁଁ, ସବୁ ଜିନିଷ ତ ସମାନ ଥିସି। ହେ ସକାଲ, ହେ ବେଲୁଦା, ହେ ସକାଲ, ହେ ବେଲୁଦା, ତହବି ନୂଆ ବଛର ନ ସବୁ ନୂଆ। ହେ ସକାଲ, ହେ ବେଲୁଦା, ତଥାପି ନୂଆ ବଛର ନ ସବୁ ନୂଆ। ଇ ଦିନ ଅବକ ନୂଆ ଦିଶସି ଦୁନିଆ, ଇ ଦିନ ଅବକ ନୂଆ ଦିଶସି ଦୁନିଆ, ଟାଙ୍କରି ଯାଉଥିସି ରୁଆଁ, ଟାଙ୍କରି ଯାଉଥିସି ରୁଆଁ। ଆମର ନିଜର ଚେତନାରେ ଯେନ୍ ଜିନିଷକେ ଆମେ ଉତରେଇ ନେସୁଁ, ସେତ୍କି ବେଲେକେ ଇ ପୃଥିବୀ ବି ବଦଲି ଯାଏସି, ମନୁଷ୍ ବି ବଦଲି ଯାଏସି। ହେନ୍ତା 2024 ଆଜ୍ ସରି ଯାଉଛି, ଆର୍ କେତେ ଘଣ୍ଟା ପରେ ସରିଯିବା। ଇଏ ଅତୀତ ହେଇଯିବା। ଅତୀତଟା ସବୁବେଳେ ଆଗକେ ବଢବାର୍ ଲାଗି ଟର୍ଚ୍ଚ ଯେନ୍ତା ଆମର ପଛାଡୁ ଦେଖିଲେ ଯାଇକି ଆମେ ଆଗର ରାସ୍ତା ଦିଶସି, ହେନ୍ତା 2024 ଆମକୁ ରାସ୍ତା ଦେଖାବା। 2025 କେନ୍ତା କରି ଆମେ ବନେଇ କର୍ମା, ସେ ଜିନିଷକେ 2024 ହିଁ ଆମକୁ ବତାବା। ଯେ 2024 ନ ଇଟା, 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 ଇଟା ହେଇଥିଲା, ସେଟା ଆମେ କମ ସେ କମ 2025ରେ ହେବାକେ ନାଇଁ ଦଉଁ। ଖରାପ ଜିନିଷ କେନ୍ଟା, ଭଲ୍ ଜିନିଷ କେନ୍ଟା, ସବୁ ଆମେ ଜାନୁଛୁଁ। ଯେନ୍ ଖରାପ ଜିନିଷ ମାନେ 2024 ନ ହେଇଛେ, ସେ ଜିନିଷ ମାନେ 2025 ନ ନାଇଁ ହଉ। ଇ ଯେନ୍ ଆଶାଟା ମନ ଭିତରେ ଯେନ୍ ଗୁଟେ ଅଙ୍କୁରୋଦ୍ଗମ ହେସି, ସେଟା ହିଁ ଆମକୁ ନୂଆ କରସି। ଯେନ୍ ସପନଟେ ଦେଖାସି ଇ ଆଖି, ସେଟା ହିଁ ଏଟାକେ ନୂଆ କରସି। ନାହେଲେ ହେ ସବୁ ଜୁନ୍ହା ହେ। ସବୁ ଜୁନ୍ହା ଭିତରେ ଯେନ୍ ନୂଆପନଟା ଆମେ ଖୁଜମା, ସେଟା ହିଁ 2025 ହଉ। ଆର୍ 2025ର ନୂଆପନଟା ହେନୁ ହିଁ ଆସୁ ଆମନ୍କେ। ହଁ, ଇଟା ବି ସତ୍ ଆଏ ଯେ ନୂଆ ନୂଆ ସବୁ ବଢିଆ ଲାଗ୍ସି। ଆମର ସମ୍ବଲପୁରୀ ବି ନାଇନ କେଁ? ନୂଆ ନୂଆ, ନୂଆ ନୂଆ ହେଲତା ହେଲେ କଚଲୁ ପିତା, ତ ପିତା ଲାଗ୍ବା। କିଛି ଦିନ ପରେ ସେଟା ବି ପିତା ଲାଗ୍ବା। 2025 ବି ପିତା ଲାଗ୍ବା। ଫେର୍ ଖୁଜମା ତେହେରୁ 2026କେ ଆଏବା, ସେଟା ବି ଆଏବା। Nothing in the world is constant except a constant change. And we have to accept that change. ସେ ଚେଞ୍ଜ ଯେନ୍ଟା ଆଏ, ପରିବର୍ତ୍ତନ ହିଁ ଦୁନିଆ ଆଏ। ହେ ପରିବର୍ତ୍ତନକେ ଏକ୍ସେପ୍ଟ କରବାରଟା ହିଁ ମନୁଷ୍ୟପନ ଆଏ। ତ 2024କେ ଯେନ୍ତା ଆମେ ସ୍ୱାଗତ କରିଥିଲା, ଯେନ୍ତା ନାଚିଥିଲା, ଡେଗିଥିଲା, ଏଦି 72ଟା, 71ଟା କି 72ଟା ଆମର ଯେନ୍ତା ଆସ ବି ହେଇଗଲାନ, ହେନ୍ତା 2025ରେ ବି ଘଣ୍ଟି ଘର ଆହୁରି ଆସର ହେବା। ଆମର ଭାଷାକେ ଯେତ୍କି ଦୂର ପାର୍ମା ନେମା। ଆର୍ ଆଜିର ସବୁଠାରୁ ବଡ ଜିନିଷ ମତେ ଯେନ୍ତା ଲାଗଲା ଯେ ନୂଆ କବି କେତେ ଜଣ ଅଛନ୍, ବଡ଼ା ଚମତ୍କାର କବିତା ଲେଖୁଛନ୍, ବହୁତ ସୁନ୍ଦର କବିତା। ହେନ୍ତା ଲେଖୁନ୍। ସୁନାନୀ ବାବୁକେ କହେମି ଗୁଟେ ଜିନିଷ, ସୁନାନୀ ବାବୁ ଯେନ୍ କବିତା ପଢଲେ, ଓଡ଼ିଆରେ ଭାବୁଛନ୍, ତେହେରୁ ସମ୍ବଲପୁରୀରେ ଟ୍ରାନ୍ସଲେଟ କରୁଛନ୍। ସମ୍ବଲପୁରୀରେ ଭାବୁନ୍, ସମ୍ବଲପୁରୀରେ ସପନ ଦେଖୁନ୍, ତେହେରୁ ସମ୍ବଲପୁରୀ କବିତାର ଅରିଜିନାଲିଟି ଆଏବା। ଋଣ ଦେଇଛନ୍, ଲାଗ ଦେଇଛନ୍, ଲାଗ ବରମସ କେଡ଼େ ସୁନ୍ଦର ଶବ୍ଦ ଏ। ଲାଗ ବରମସ ଶବ୍ଦ ଆମେ ଭୁଲି ପାରମା କେଁ? ହେ ଶବ୍ଦ ମାନେ ୟୁଜ କରୁନ୍, ହେ ଶବ୍ଦ ମାନେ, ହଁ, ଠିକ୍ ହେ, ଓଡ଼ିଆ ହିଁ ଆମର ମୂଲ ହେ, ଓଡ଼ିଆକେ ନାଇଁ ଭୁଲୁ। ହେଲେ ଏନ୍ତା ଶବ୍ଦ ଗୁଟେ ଗୁଟେ ସେ ଭିତରେ ପୁରେଇ ଦଉନ୍, ଯେନ୍ଟା ମିଠା ନାଇଁ ଲାଗିଲେ ବି ଚଲବା, ଆଚାର ବାଗି ଲାଗୁ। ଆମ୍ ଆଚାର ତ ଆମର ନିଜର ଜିନିଷ ହେ, ଆମ୍ ଆଚାର ଖାଇଲା ବାଗି ଲାଗୁ। ଭାଷା ହେନ୍ତି କରି ଆଗକେ ବଢବା। ଆପଣମାନଙ୍କର ଖନ୍ଦେ ଇହାଦିନେ ଅଛି ଯେ ନୂଆ ମାନେ ଆସୁଛନ୍, ନୂଆ ନୂଆ କବିତା ଲେଖୁଛନ୍, ହେଟା ଆମକୁ ସପନ ଦେଖଉଛେ। ବହୁତ ଆଗକେ ଯିବା। ଆମର ଭାଷା ଦୁର୍ବଳ ନୁହେଁସେ, ଆମର ଭାଷା ବହୁତ ଷ୍ଟ୍ରଙ୍ଗ ହେ। ସମୁଦ୍ର ତ କୁହାଯାଏ ଭାଷାକେ, ଆର୍ ଇ ଭାଷା ଭିତରେ ଏତ୍କି ସୁନ୍ଦର ସୁନ୍ଦର ଶବ୍ଦ ମାନେ ଆଜ୍ ମୁଇଁ ଶୁନିଛେ ଯେନ୍ଟା କବିତା ନ ମତେ ବହୁତ ଚମତ୍କୃତ କରିଦେଲା, ବହୁତ ଭଲ ଲାଗଲା। ଏନ୍ତା ଆସର ଆଗକେ ଆହୁରି ରହୁ। ଆଉର୍ 2025 ନୂଆ ବରଷ ସମସ୍ତଙ୍କର ଲାଗି ମଙ୍ଗଳମୟ ହଉ, ସମସ୍ତଙ୍କର ଲାଗି ବହୁତ ଭଲରେ କଟୁ। ଦୁଃଖ, ସୁଖ, ନୁନିଆ, ମିଠା, ଖଟା ସବୁ ସେ ଭିତରେ ଥାଉ। ସବୁକେ ଆମେ ସହୃଦୟରେ, ଆମେ ହୃଦୟର ସହିତ ସବକେ ଆମେ ଗ୍ରହଣ କରୁ, ଆର୍ ସେ ଭିତରୁ ହିଁ ଆମେ ମହୁ ତିଆରି କରୁ, ଆର୍ ସେ ଭିତରୁ ଆମେ ଖୁସିକେ ସାଉଁଟୁ। ଇଟା ହିଁ ହଉ। ଆର୍ ମା ଘଣ୍ଟେଶ୍ୱରୀ, ମା ସମଲେଶ୍ୱରୀ, ଯେତେ ଜଣ ବି ଆମର ଅଛନ୍, ଯେନ୍ ମାନେ ବି ଆମକୁ ପନତ ଢାପି କରି ରଖିଛନ୍ ଆଜ୍ ତକ୍, ସେ ପନତ ଫେର୍ ଢାପି କରି ରଖବେ। ଏତ୍କି ହିଁ ଆଶା, ଏତ୍କି ବିଶ୍ୱାସ। 2025 ସମସ୍ତଙ୍କୁ ନୂଆ ବରଷ ହେଇକରି ଆସୁ, ନୂଆ ହେଇକରି ଆସୁ, ଆର୍ ସବୁ ବହୁତ ଭଲ କଟୁ, ଏତ୍କି ମୋର ଇଚ୍ଛା। ଧନ୍ୟବାଦ। ଧନ୍ୟବାଦ ଆଜ୍ଞା, ଆପଣଙ୍କର ଆଶୀର୍ବାଦ ସବୁବେଲେ ଆମର ଉପରେ ଅଛେ ଆଉ ରହେବା ବୋଲି ଆମେ ଆଶା ଆଉ ବିଶ୍ୱାସ ବି ରଖିଛୁଁ। ଆପଣମାନଙ୍କର ଆଶୀର୍ବାଦ ନେ ଆମେ ଆଗକେ ବଢ଼ୁଛୁଁ। ଆପଣ କହିଲେ, "Change is the unchanged law of nature." ଆଉ ପ୍ରକୃତି ନିୟମ ଆଏ ଯେ ଚେଞ୍ଜ ହେବା, ଆଉ ସେଟା, ସେ ନିୟମ କେଭେ ଚେଞ୍ଜ ନାଇଁ ହୁଏ। ଆଉ ସେଟାକେ ଆମକୁ ଆକ୍ସେପ୍ଟ କରି ଲାଗ୍ବା। ଗ୍ରହଣୀୟତା ହଉଛେ ସବୁନୁ ବଡ଼୍ ଜିନିଷ ସବୁ କ୍ଷେତ୍ରରେ। ପ୍ରକୃତି ଯେତେବେଲେ ଉଦାର ହେସି, ସେ ଆମକୁ ମାଏଟ୍ ଭିତରୁ ଅନେକ୍ ଜିନିଷ୍ ଦେସି, ମାଟି ସୁନା ଫଲସି। ଆଉ ଯେତେବେଲେ ପ୍ରକୃତି ବିରଝି ଯାଏସି, ସେତେବେଲେ ଆମକୁ ପାନି ଉହ୍ଲେଇ ନେସି, ଘର୍ ଦୁଆର୍ ବିତ୍କେଇ ନେସି, ଭୂମିକମ୍ପ ବି କର୍ସି। ହେଲେ ଫେର୍ ଭି ଆମେ ସେ ଦୁଃଖ୍ ଦରଦ୍କେ ଭୁଲିକିରି ଫେର୍ ଜିଇଁବାର ଆରମ୍ଭ କର୍ସୁଁ। ଯେନ୍ତା 99 ବାତ୍ୟା ପରେ ଓଡ଼ିଶାର୍ ମେରୁଦଣ୍ଡ ଭାଙ୍ଗି ଯାଇଥିଲା, ହେଲେ ବି ଆମେ ଫେର୍ ଚେଷ୍ଟା କର୍ମା ସଲ୍ଖିବାର୍କେ। ଆଗ୍କେ ଯିମା, ମତାମତ ନେମା। ଆମର୍ ସାଙ୍ଗେ ଯୁଡ଼ି ହେଇଛନ୍ ଡକ୍ଟର ଅଜିତ କୁମାର ନାଥ ଆଜ୍ଞା। ଲରମ୍ଭା ମହାବିଦ୍ୟାଳୟରେ ସେ ଓଡ଼ିଆ ବିଭାଗନେ ଅଧ୍ୟାପକ ଭାବେ କାମ କରୁଛନ୍। ଛୁଆମାନକୁ ସାହିତ୍ୟ ଶିକ୍ଷା ଦଉଛନ୍ ଆଉ ସାହିତ୍ୟକେ ଆଗ୍କେ ବଢ଼ାବାର୍ ଲାଗି ଆମର୍ ଲେଖେ ଅନୁଷ୍ଠାନ, ଆମର୍ ଲେଖେ ସାଧାରଣ ଲୋକମାନକୁ ଉତ୍ସାହିତ କରୁଛନ୍। ନେଉତା ଦେମି ଡକ୍ଟର ଅଜିତ କୁମାର ନାଥ ଆଜ୍ଞାକୁ ଦୁଇ ପଦ୍ ଆଜି ଆସର ଉପରେ ମତାମତ ରଖବା। ସ୍ୱାଗତ କରୁଛେଁ ଆଜ୍ଞା। ଜୁହାର। ସମସ୍ତଙ୍କୁ ମୋର ଧନ୍ୟବାଦ। ଆଉ ମୁଇଁ ତ ହେନ୍ତି କାର୍ଯ୍ୟ ବ୍ୟସ୍ତତା ଭିତରେ ବହୁତ ଥିସି, ଆପଣଙ୍କର ମୋର ଅନୁଷ୍ଠାନ ଇଟା, ମୋର ଅନୁଷ୍ଠାନକେ ମୁଇଁ ଆସି ନାଇଁ ପାରବାର୍। ଆଉ ଆଜି ବି କାମଟେ କରୁଥିଲି, ବେଲେ ଗୁଟେ ବହିଟେ ମୋର ପ୍ରକାଶିତ ହଉଛେ, ବହୁତ ମାନେ ଆମର ଆଞ୍ଚଳିକ ବିଶ୍ୱାସ ପରମ୍ପରା ଉପରେ, ତାର ମୁଖବନ୍ଧ ନିଜ କଥାଟା ଲେଖୁଥିଲି, ନାଇଁ ପାଉଥାଇ କାଁ କାଣା ଲେଖ୍ମି ବୋଲିକିରି ଯେ, ହେ ଆପଣ ମାନେ ଯେତ୍କି କବିତା ନାଇଁ ପଢଲେ, ଯାହା କହିଲେ, ଯେତ୍କି ବି ଆଲୋଚନା କଲେ, ହେଟା ହିଁ ନିଜ କଥା, ହେଟା ହେଇଗଲା। ଏ ଭିତରେ ମୁଇଁ ଶୁଣୁଥିଲି, ଲେଖୁଥିଲି, ହେଟା ବି ମୋ ନିଜ କଥାରେ ଦେଇଛେ। ବେଲେ ମଣିଷ ଭିତରେ ସଂସ୍କୃତି ପରମ୍ପରା କାଣା, ହେଟାକେ ଆନିଛେ। ଅଚ୍ୟୁତ ଆଜ୍ଞା ବି ବହୁତ ଜିନିଷ କହୁଥିଲେ, ଶୁଣୁଥିଲି ମୁଇଁ, ଲେଖୁଥିଲି, କିନ୍ତୁ କବିତା ମାନେ ବହୁତ ଶୁଣୁଥିଲି। ତ ଗୁଟେ ଲୋକଟେ ନୂଆ ବରଷ ବେଲେ କାଣା ବୁଝସି ସେ? ଆମେ ସିନା ପଢଲା ଲୋକ ଯେ ଜାନିଛା ଜାନୁଆରୀ 1 ତାରିଖଟା ନୂଆ ବରଷ ହେ, ଆର୍ ସେ, ମାନେ ତିଥି ଅନୁସାରେ ଶୁକ୍ଲ ପ୍ରତିପଦା ଯେନ୍ଟା ଆଏସି ନୂଆ ବରଷ ହେ। ଗୁଟେ ସାଧାରଣ ଲୋକଟେ, ପାଠ ନାଇଁ ପଢିଥିବାର ଲୋକଟେ, ସେ ହେ ସବୁ ନାଇଁ ଜାନେ କିଛି। କେନ୍ଟା ଶୁକ୍ଲ ପ୍ରତିପଦା ଆର୍ କେନ୍ଟା ଇଂରାଜୀ ନୂଆ ବରଷ ହେ। ନୂଆ ବରଷ ବୋଲେ ନୂଆ ବରଷ। ଆଜ୍ଞା ବଢିଆ ଜିନିଷଟେ କହୁଥିଲେ, ନୂଆ ବରଷ ତ ହର୍ ଦିନ ଅଛି, ସବୁଦିନ ଗୁଟେ ଗୁଟେ ନୂଆ ବରଷ ହେ। କିନ୍ତୁ ଗୁଟେ ମଣିଷ ଭିତରେ ଗୁଟେ ଆଶାଟେ ଥିସି ଯେ ଇ ବର୍ଷ ନା ହେଲା, ନା ହେଲା, ବହୁତ ଲୋକର ଆଶା ଥିସି, ସେଟା ଲୋକ ବିଶ୍ୱାସ ହେ। ଆଏବାର ବରଷକେ ମୋର୍ ଝିକେ ବିହା କରମି, ଆଏବାର ବରଷକେ ମୋର୍ ଘର୍ ବନାମି, ଆଏବାର ବରଷରେ ମୋର୍ ଯେନ୍ ରାଶିରେ ଲାଗିଛେ ଶନି ଦଶା କଟବା, ଗୁଟେ ଆଶାଟେ ଅଛେ, ଆଉଛେ ବରଷଟେ। ଆଏଲା ବେଲକେ ଯାହା ତ ହେଲା ହେଲା, ଆସୁଛେ ବରଷଟେ, ମଣିଷ ଭିତରେ ଗୁଟେ ଆଶା ରଖ୍ସି। ହେ ଆଶାକେ ଆମେ ଭଲ୍ କରି ଆଶାଟେ ଆନୁ ବୋଲିକିରି ନୂଆ ବରଷଟେ କହେସାଁ। ଆଉ ବହୁତ ଲୋକ ସମଗ୍ରୀ କବିତା ବଢିଆ ଥିଲା, ପ୍ରତୀକଧର୍ମୀ କବିତା ପଢୁଥିଲେ ଆଜ୍ଞା, ଅଚ୍ୟୁତ ଆଜ୍ଞା ପଢୁଥିଲେ ଯେ ବଢିଆ। ମୁଇଁ ସେଟା ଭାବୁଥିଲି ଯେ ବହୁତ ଜାଗାରେ ପ୍ରଶ୍ନ ଉଠସି, ସୂର୍ଯ୍ୟ କେନ୍ ଦିଗରେ ଉଠସି। ବହୁତ ଜାଗାରେ ଆଲୋଚନା ହେସି, ସମସ୍ତେ କହେସନ୍, ଆମେ ବି ପାଠ ପଢାସୁଁ ଯେ ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ହେସି ବୋଲିକିରି। ତ ମୁଇଁ ଘାଏ ଘାଏ ଦେଖସି ଯେ ସୂର୍ଯ୍ୟ ପୂର୍ବ ଦିଗରେ ମତେ ଉଦୟ ନାଇଁ ହେଲା ବାଗି ଲାଗ୍ସି। ଘାଏ କୁନେ ଉଠସି, ଘାଏ କୁନେ ଉଠସି, ଘାଏ ମଝି ଉଠସି। ମାନେ କେତେବେଲେ ଉତ୍ତର ପୂର୍ବ, କେତେବେଲେ ଦକ୍ଷିଣ ପୂର୍ବ, କେତେବେଲେ ଏନ୍ତା ଉଠସି। ବୋଲେ ମୁଇଁ ଦିନେ ଚିନ୍ତା କରୁଥିଲି ଯେ ସୂର୍ଯ୍ୟ ସତେ ପୂର୍ବ ଦିଗରେ ଉଦୁଛେ, ହେଟା ପୂର୍ବ ଦିଗ କେଁ ବୋଲିକିରି। ଫେର୍ ଚିନ୍ତା କଲି ଯେ ନାଇଁ, ନାଇଁ, ହେଟା ପୂର୍ବ ଦିଗ ନୁହେଁ। ମାନେ ତାର ଅର୍ଥ ହେଲା ଯେ ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ନାଇଁ ହୁଏ କେଭେ ବି। ଯେନ୍ ଦିଗେ ସୂର୍ଯ୍ୟ ଉଦୟ ହଉଛେ, ହେଟାକେ ମୁଇଁ ପୂର୍ବ ଦିଗ ବୋଲିକିରି ମାନୁଛେ। ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ହେସି କି ନାଇଁ ଯେ କିଏ ଜାନେ, କିନ୍ତୁ ଇଟା ଗୁଟେ ସତ୍ କଥା ଯେ ଯେନ୍ ଦିଗେ ସୂର୍ଯ୍ୟ ଉଦୟ ହେବା, ହେଟା ହିଁ ପୂର୍ବ ଦିଗ। ସେଟା କୁନେ ହଉ କି ସେ ତରା ହଉ କି ସେ ତରା ହଉ। ଯେନ୍ତା କ୍ୟାଲେଣ୍ଡର ଆଉ ଲୁହା କଣ୍ଟା, କ୍ୟାଲେଣ୍ଡର ଆଉ ଲୁହା କଣ୍ଟା କୁହାଯାଉଥିଲା, ବହୁତ ବଢିଆ ସିମ୍ବଲିକ ଅଛି। ମୋର କହିବାର ମାନେ ମାଧୋ ସିଂ ଯେନ୍ କହିଛନ୍, ମାଧୋ ସିଂର ଏଇ ଯେନ୍ ଜୀବନ ଧାରାଟା ଆପଣ ମାନେ ବହୁତ ବଢିଆରେ ଉପସ୍ଥାପନ କରିଥିଲେ ଯେ ମାଧୋ ସିଂର ଗୁଟେ କଥା ମନେ ରଖୁନ୍, ବୀରତା ଦିବସରେ କହୁଛେ ଯେ ମାଧୋ ସିଂ ଗୁଟେ ସିଂହ ଥିଲା, ସିଂହ। ଏନ୍ତା ଗୁଟେ ସିଂହ ଥିଲା ଯେ ଲୋକେ ମାନେ ସିଂହାସନ ଲାଗି ମାଡ ହଉଥିଲେ, ସିଂହାସନ ପାଇବା ଲାଗି ଲୋକେ ଲାଲାଜି ଦେଉଥିଲେ, ମାଡ ହଉଥିଲେ। କିନ୍ତୁ ମାଧୋ ସିଂ ଏନ୍ତା ଗୁଟେ ସିଂହ ଥିଲା, ତାର ଲାଗି ସିଂହାସନ ଦରକାର ହିଁ ନାଇଁ ଥାଇ। ସେ ଯେନୁ ବସୁଥିଲା ହେଟା ହିଁ ସିଂହାସନ। ତ ବଢିଆ, ଆପଣଙ୍କର ନୂଆ ବରଷ ଉଧେ ଏତ୍କି କାମନା କରୁଛେ ଯେ ମଣିଷ ତାର ଭିତରେ ସିଂହାସନ ଲାଗି ଲଢେଇ ନାଇଁ କରୁ, ପାୱାର, ପୋଜିସନ, କ୍ଷମତା ଲାଗି ମଣିଷ ଚିନ୍ତା ନାଇଁ କରୁ କି ଲଢେଇ ନାଇଁ କରୁ। ଭଗବାନଙ୍କୁ ଆମେ ଏତ୍କି ପ୍ରାର୍ଥନା କରୁଛୁ, ମତେ ଏତ୍କି ଶକ୍ତି ଦେ ପ୍ରଭୁ, ନୂଆ ବରଷ ଦିନ ଯେ ମୁଇଁ ଯେନ୍ ଜାଗାରେ ବସ୍ମି, ସେଟା ହିଁ ମୋର୍ ଲାଗି ଗୁଟେ ସିଂହାସନ ହଉ, ମୁଇଁ ସିଂହ ହେଲେ ବୋଲି ମତେ ସିଂହାସନ ଦିଆଯାଉ। ଆଉ ଜୀବନରେ ଆମେ ଯେତ୍କି ବି ସଲଖାବାର ଚେଷ୍ଟା କଲେ ବି, କବିତା ମାଧ୍ୟମରେ ହଉ କି ପ୍ରବନ୍ଧ ମାଧ୍ୟମରେ, ଯାର ମାଧ୍ୟମରେ ହଉ, ଦ୍ରୌପଦୀ ସବୁଦିନ ଅବହେଳିତ ହେଇକିରି ପଡି ରହିଛେ, ଆଜ୍ ବି ପଡି ରହେବା। ସେ ଚେଷ୍ଟା କରୁଛେ, ମୁଇଁ ପାଣ୍ଡବର ପକ୍ଷ ଯିମି କେଁ, ଏମାନେ ମତେ ରକ୍ଷା କରବେ ବେଲେ ଏମାନେ ଜୁଆ ଖେଲି ନଉଛନ୍, ଆର୍ କୌରବ ପକ୍ଷ ହେଲେ ଯାଏସି, ସେମାନେ ମତେ ହେଲେ ରକ୍ଷା କରବେ କେଁ ବେଲେ କର୍ଣ୍ଣ ଆଡେ ଯିବା ବେଲେ ବି ସେମାନେ ବିବସନା କରିନେବେ। ବୋଲେ ଦ୍ରୌପଦୀର ସୁଖ କାହିଁ ନାଇଁ ନ, ନା ପାଣ୍ଡବର ନୁ ସୁଖ ପାଉଛେ, ନା କୌରବର ନୁ ସୁଖ ପାଉଛେ। ତାହାକେ ଲଢ଼ବାର ଅଛେ, ଦ୍ରୌପଦୀକେ ଲଢ଼ବାର ଅଛେ, ଦୁହି ଲୁକ ହରେଇକିରି ସେ ଆଗକେ ଯାଉ। ଯେନ୍ଟା କି ମାଧୋ ସିଂହର ବୀରତା ଦିବସରେ, ତାର ଗୋଟେ ବହୁତ ଲୋକ କଥା ଅଛେ, ବହୁତ ଲମ୍ବା ମୁଇଁ ନାଇଁ କହେ। ସବୁଦିନ ସେ ଗାଁରେ ଯୁଦ୍ଧ ଚାଲୁଛେ ଯେ କିଏ ଗୁଟେ ରାତି ସବୁଦିନ ବରଗଛ ତଲେ ଗୁଟେ ଟଣ୍ଢେଇ ବାହାରୁଛେ, ଯେନ୍ଟା କି ସମସ୍ତେ ସେ ଟଣ୍ଢେଇ କାନ୍ଦୁଛେ, ଲାଲଟିନ୍ ଟେ ଥୁଇ ଦଉଛେ ବରଗଛ ତଲେ, କାନ୍ଦୁଛେ ଡେଲି। 4 ଦିନେ 8 ଦିନେ ଏନ୍ତା ଗୋଟେ ସାଉଣ୍ଡ ଆସୁଛେ କାନ୍ଦବାର। ତ କିଛି ଦିନ ଗଲା ପରେ ଜଣେ ବ୍ୟକ୍ତି ଦେଖଲା, କେନ୍ତା ଟଣ୍ଢେଇ ଅଛେ ଦେଖି ଯାଏ ସେ ତ ବୋଲିକିରି। ସେତେବେଲେ ସେ ଦେଖିଛେ ଯେ ଟଣ୍ଢେଇ ନୁହେଁ, ମାଧୋ ସିଂହର ଶେଷର ପୁତ୍ରବଧୂ ସେ କାଣା କରୁଛେ, ସେନୁ ଯାଇକିରି ଲାଲଟିନ୍ ଥୁଇ ଦେଇଛେ, ତେଜେଇକିରି କମ୍ କରିଦେଇଛେ, କାନ୍ଦୁଛେ। ଲୋକଟା ପଚରଉଛେ, ତୁମେ ଇନୁ ମା, ଇ ଯେ ଅନ୍ଧାର ରାତି ଭିତରେ ଇନୁ ଆସିକିରି କାଁ କରି କାନ୍ଦୁଛ? ସେ ସେନୁ ଗୋଟେ ବଢିଆ କଥାଟେ କହିଥିସି ଯେ ଯେନ୍ ମାନଙ୍କୁ ମୁଇଁ ହରେଇ ଦେଲି, ଯେନ୍ ମାନଙ୍କୁ ମୁଇଁ ହରେଇ ଦେଇଛେ ଆର୍ ଯାର୍ ଲାଗି ବୋଲିକିରି କାନ୍ଦୁଛେଁ, ହେ ଦୁଃଖଟାକେ ଯଦି ମୁଇଁ ମୋର୍ ଘରେ ପ୍ରକାଶ କରମି, ଗାଁର ଲୋକମାନଙ୍କର ଆଗରେ ପ୍ରକାଶ କରମି, ତାହେଲେ ଲୋକମାନଙ୍କର ବଲଟା ଭାଙ୍ଗି ଯିବା। ମୁଇଁ ଜାନୁଛେ ମୋର୍ ଦୁଃଖର କଥା କାଣା, ତେଣୁକରି ମୁଇଁ ସେ ଜିନିଷକେ ପ୍ରକାଶ କରି ନାଇଁ ପାରିକିରି ତାକର ଆଗରେ ମୁଇଁ ହସୁଛେଁ, ଗୋଟେ ବଲ ପ୍ରୟୋଗ କରୁଛେଁ, ଆର୍ ମୋର୍ ଦୁଃଖର କଥାକେ ଇ ରାତି ବରଗଛ ତଲେ ଅନ୍ଧାର ଭିତରେ କାନ୍ଦି କାନ୍ଦି ଲାଲଟିନ୍ ତଲେ ମୁଇଁ ମୋର୍ ଦୁଃଖର କଥାକେ ଚାପି ଦେଇକିରି ମୁଇଁ ନିଜକେ ନିଜେ ଦୁଃଖ ଅନୁଭବ କରୁଛେଁ। ତାର ଇ ଯେନ୍ ବିଜୟ ଜିନିଷଟା, ମାନେ ତାକର ଘରର ସମସ୍ତେ ମରିଗଲା ପରେ ବି ତାର ଗୁଟେ ଶକ୍ତି ଅଛେ ଯେ ନାଇଁ, ଯେବେ ହେଲେ ଭାରତ ସ୍ୱାଧୀନ ହେଇକିରି ଫେରବାର କଥା। ତାହାକୁ ବି ଆପଣ ବହୁତ ସଲାମ। ଆଜିର ବଢିଆ ଦିନଟାକେ କବିତା ଆସରଟେ ରଖାଯାଇଛେ। ଆର୍ ନୂଆ ବରଷ ଆମର ଲାଗି ଖୁସି ଆନୁ, ଆର୍ ଆମର ଘଣ୍ଟି ସାହିତ୍ୟର ଜୟ ହଉ। ଏତ୍କି କହିକିରି ମୁଇଁ ରହୁଛେ। ବହୁତ ଧନ୍ୟବାଦ ଆଜ୍ଞା। ସୁନ୍ଦର ବାର୍ତ୍ତା ସାଙ୍ଗେ ସୁନ୍ଦର କଥା, ଇତିହାସକେ ଆପଣ ଉଜାଗର କରିଛନ୍। ଆଉ ସେ ବାଟେ ଗଲା ବେଲେ ସେ ଭାଟେନ୍ ଡୁଙ୍ଗରି ଦେଖଲେ ସୁର୍ ପଡ଼ସି ବୀର ମାଧୋ ସିଂଙ୍କର ବୀରଗାଥା ଆଉ ସେ ଭାଟେନ୍ ବୁଢ଼ୀକେ ଚିରି ଦେବାର୍ ଗାଥା। ରକତ୍ ବଲକି ଉଠ୍ସି। ଆପଣଙ୍କର କଥା ସେ ଭାଟେନ୍ ଡୁମରିକେ ସୋର୍ ପକେଇଦେଲା। ଆଉ ସ୍ୱାଧୀନତାର୍ ଲାଗି କେତେ ଲୋକ୍ କାଣା ଯେ କରିଛନ୍, କେତେ କାନ୍ଦିଛନ୍, କେତେ ମରିଛନ୍, କେତେ ପୁତ୍ରହରା ହେଇଛନ୍, କେତେ ସ୍ୱାମୀହରା ହେଇଛନ୍, ଅଗନ୍ତି ଆଏ। ଆମେ ଯିମା ମତାମତକେ ଆଗକେ। ଆଉ ମୁଇଁ ଇହାଦେ ନିଉତା ରଖମି ଆମର୍ ଘଣ୍ଟି ଘରର୍ ଜଣେ ପୁରୁଣା ସଦସ୍ୟ, ସେ ବି ଜଣେ ପେସାରେ ଅଧ୍ୟାପକ ଭାବେ କାମ କରୁଛନ୍ ଲରମ୍ଭା କଲେଜରେ, OSOU, ଯେନ୍ଟାକି ଓଡ଼ିଶା ଓପନ୍ ୟୁନିଭର୍ସିଟି, ଆପଣଙ୍କର ଓଡ଼ିଶାର ଗୁଟେ ହିଁ ଓପନ୍ ୟୁନିଭର୍ସିଟି ଅଛେ, ଆଉ ସେନେ ଓଡ଼ିଆ ବିଭାଗନେ ଆଜ୍ଞା ଶିକ୍ଷାଦାନ କରସନ୍, OSUର ଜଣେ କର୍ମଚାରୀ ଆଉ ଅଧ୍ୟାପକ ବି। ଆଉ ରାଧାକାନ୍ତ ସୁନା ଆଜ୍ଞା ତାଙ୍କର୍ ନାଁ। ମୁଇଁ ଆଜ୍ଞାକୁ ପହେଲା ତ ଶୁଭେଚ୍ଛା ଜନଉଛେଁ ଯେ ସେ ରାଜ୍ୟସ୍ତରୀୟ ପାରା ଅଲମ୍ପିକନେ ଯାଇକିରି, ଭିନ୍ ଭିନ୍ ପ୍ରତିଯୋଗିତାନେ ଭାଗ ନେଇକିରି ମେଡାଲ ଆନିଛନ୍। ଆଉ OSOUକେ ଗର୍ବିତ କରବାର୍ ସାଙ୍ଗେ ସାଙ୍ଗେ ଲରମ୍ଭା ମାଏଟ୍କେ, ବରଗଡ଼ ମାଏଟ୍କେ ବି ଗର୍ବିତ କରିଛନ୍। ଆଉ ଆମର୍ ସାଙ୍ଗେ ଆଜି ଯୁଡ଼ି ହେଇଛନ୍। ଆପଣଙ୍କୁ ଶୁଭେଚ୍ଛା ଜନଉଛେଁ ଆପଣଙ୍କର ଉପଲବ୍ଧି ଲାଗି, ଆଉ ଆପଣଙ୍କୁ ସ୍ୱାଗତ କରୁଛେଁ ମତାମତ ଦେବାର୍ ଲାଗି। ରାଧାକାନ୍ତ ଆଜ୍ଞା, ଶୁନି ପାରୁଛନ୍? ରାଧାକାନ୍ତ ସୁନା ଆଜ୍ଞା। ହଁ ଆଜ୍ଞା, ହଁ ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା, ମୋର ଆକ୍ଚୁଆଲି ନେଟୱାର୍କ ପ୍ରୋବ୍ଲେମ ବୋଧେ ଅଛି। ନମସ୍କାର, କହୁନ୍। ପହେଲା ତ ଆଜି ବୀରତା ଦିନ ଉଦୟ ଘଣ୍ଟି ସାହିତ୍ୟର ସମକୁ, ସବୁ ସଦକୁ, ତାର ସାଙ୍ଗେ ରଥ ଆଜ୍ଞାଙ୍କୁ ବଡ଼ା ଦିନର ପରେ ତାକର ଭାଷା ଶୁନବାର ଲାଗି ମିଲଲା ଆଜି, ବହୁତ ଖୁସି ଲାଗଲା। ଆଉ କବିତା ମାନେ ସବୁ ବହୁତ ଉଚ୍ଚ କୋଟୀର ଥିଲା। ସବୁ କବିତା ତ ଶୁନି ନାଇଁ ପାରି ମୁଇଁ, ଯେତ୍କି ବି କବିତା ଶୁନଲି, ମାନେ ଗୁଟେ ଆମର ସମ୍ବଲପୁରୀ ଭାଷା ସାହିତ୍ୟର ଯେନ୍ ଦିଗଟା ଆଗକେ ଯେନ୍ ଆମେ ଭାବିଛାଁ ଅଷ୍ଟମ ସୂଚୀରେ ସ୍ଥାନ ପାଇବା, ଇ ବତରେ ଯଦି ଆମେ ଲେଖି ବସ୍ମା, ଆସର କରି ବସ୍ମା, ଆଲୋଚନା କରି ବସ୍ମା, ବେଲେ ଆଏବା ଦିନରେ ନିଶ୍ଚିତ ଭାବେ ଆମର ଇ ସପନ ସାକାର ହେବା, ଇଥି ପ୍ରତିଶତ ବି ସନ୍ଦେହ ନାଇଁନ। ଇତାର ଉଧେ ମୋର୍ ନୂଆ ବର୍ଷର ଗୁଟେ ଚାରପଦିଆ କବିତା, ଯେନ୍ଟା କି ଆଗରୁ ଲେଖିଥିଲି, ସେଟା ଆପଣମାନଙ୍କୁ ଶୁଣାମି। ଭାବ୍ ସରସର, ଭାବର୍ ଆଦର, ଭାବର୍ ତହକ ଧରି, ଭାବ୍ ସରସର, ଭାବର୍ ଆଦର, ଭାବ୍ ସରସର, ଭାବର୍ ଆଦର, ଭାବର୍ ତହକ ଧରି, ଆ ନୂଆ ବରଷ ଦେଇକରି ହରସ, ସାଙ୍ଗେ ହସି ଖୁସି ଧରି, ସାଙ୍ଗେ ହସି ଖୁସି ଧରି। ଆଉ ଆଜିର କବିତା ମାନେ ବହୁତ ବଢିଆ ଥିଲା। ଇଂରାଜୀ ନୂଆ ବର୍ଷର ସମସ୍ତଙ୍କୁ ଶୁଭେଚ୍ଛା, ସମସ୍ତଙ୍କର ସ୍ୱପ୍ନ ପୁରା ହଉ, ଆଉ ନୂଆ ବର୍ଷରେ ଆଉ କିଛି ନୂଆ ପଦକ୍ଷେପ ନିଆଯାଉ ଘଣ୍ଟି ସାହିତ୍ୟ ତରଫରୁ, ତଥା ନିଜର ନିଜର ସମସ୍ତଙ୍କର ମନକାମନା ଭାବନା ଏକ ହଉ, ପୁରା ହଉ, ଏତ୍କି ହିଁ କହେମି। ଆଉ ନୂଆ ବର୍ଷର ଆଉ ଥରେ ଶୁଭେଚ୍ଛା, ଶୁଭକାମନା, ସବୁ ଆଜ୍ଞା ମାନଙ୍କୁ ଜୁହାର। ଇ ପ୍ଲାଟଫର୍ମ ମତେ କହେବାର ଦୁଇ ପଦ ସୁଯୋଗ ଦେଇଥିବାର ଲାଗି ଘଣ୍ଟି ସାହିତ୍ୟ ଘରର ସୁଧାଂଶୁ ଆଜ୍ଞା, ତରୁଣୀ ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ, ଶୁଭେଚ୍ଛା। Thank you. ଧନ୍ୟବାଦ ଆଜ୍ଞା।